ଓଡ଼ିଶାର ଭାଇ ବହେନ ମନକେ ନମସ୍କାର। ଭାଇମାନେ, ଇଟା ଗୁଟେ କଣ୍ଟ୍ରୋଭର୍ସି ଭିଡିଓ ଏ। ଆପଣମାନେ ଇ ଭିଡିଓ ଟିକେ ଭଲ୍ ଭାବେ ଟିକେ ଦେଖ, ଆର୍ ମୁଇଁ କାଣା କହିଛେଁ ଇ ଭିଡିଓରେ ଟିକେ ଭଲ୍ ଭାବେ ଟିକେ ବୁଝ। ଭାଇମାନେ, ଆମର ପଶ୍ଚିମ ଓଡ଼ିଶା ନା ଏବେ ନାଇଁ ହେଲା କଥା ମାନେ ଘଟି ଯାଉଛେ, ଯେନ୍ଟା ଶୁନିକରି, ଯେନ୍ଟା ଦେଖିକରି ଆମକେ ଟିକେ ବାଧି ଯାଉଛେ ଭାଇ। ଦିନରୁ ଚାଲି ଆସିଛି। ଏହା ଏକ ନିନ୍ଦନୀୟ ଜିନିଷ ଯେ ଭାରତ, ମାନେ, ଇ ଭାରତରେ ଖାଲି ଭଗବାନ ମାନେ ଜନ୍ମ ହେଇଛନ୍। ଭାଇ, ଯଦି ଇ ଭାରତରେ ଖାଲି ଭଗବାନ ମାନେ ଜନ୍ମ ହେଇଛେ, ତାହେଲେ ତମେ କେନ୍ ଭାରତର ଲୋକ? कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ମାନେ ଜନ୍ମ ହେଇଛନ୍, ଯେନ୍ ଭଗବାନ କି ତୁଣ ଆଡ଼ୁ ଜନ୍ମ କରସି, ମାନେ ବ୍ରାହ୍ମଣକେ, ଆଉ ପେଟ ଆଡ଼ୁ ଜନ୍ମ କରସି ବୈଶ୍ୟକେ, କ୍ଷତ୍ରିୟକେ ଜନ୍ମ କରସି ବାହୁ ଆଡ଼ୁ, ଆଉ ଶୂଦ୍ରକେ ଜନ୍ମ କରସି ପାଦ ଆଡ଼ୁ। ମାନେ ଏଇଟା ଅବାସ୍ତବ କଥା। ଭାଇ, ଇନା ଅବାସ୍ତବ କଥା କେନ୍ ଆଡ଼ୁ ହେଲା? ଆରେ ଭାଇ, ତମେ ନାଇଁ ଜାନବା ସାୟଦ। ଆରେ ଭାଇ, ଯେନ୍ଟା କି ଅସମ୍ଭବକେ ସମ୍ଭବ କରି ପାରସନ୍, ସେଟା ଏକା ଭଗବାନ। ଆର୍ ଟୁନ୍ ଆଡ଼େ ଜନ୍ମ ହେବାଟା, ଆରେ ଭାଇ, ହାଇଡ୍ରା ବୋଲିକରି ଗୁଟେ ଜୀବ ଅଛେ, ବୁଝଲ କି ନାଇଁ? ସେ ଟୁନ୍ ଆଡ଼େ ଏକା ଜନ୍ମ କରସି ପିଲା ଛୁଆ। ଆର୍ ପେଟ୍ ଆଡ଼ର କଥା, ଆରେ ଭାଇ, ଆଜିକାଲି ଦେଖୁଛ ତ, ଯେତେବେଲେ ମେଡିକାଲକେ ଯିବ ଭାଇ, ଡେଲିଭରି ନାଇଁ ହେଲା ପରେ ପେଟ୍ କାଟି କରି ପିଲା ଛୁଆକେ ଜନ୍ମ କରୁଛେ, ତାହେଲେ ଇମ୍ପସିବଲ କାଁଟା ରହେଲା? ଆର୍ ଗୁଟେ କଥା ବି, ସମୁଦ୍ରରେ ଗୁଟେ ଛୁଟିଆ ଜୀବ ରହିସି, ତାହାକେ ସମୁଦ୍ରୀ ଘୁଡ଼ା କହେସନ୍, ଯେନ୍ଟା କି ଦରିଆଇ ଘୁଡ଼ା। ଭାଇ, ସେଟା ମୁନୁଷ ପିଲା, ବୁଝଲ କି ନାଇଁ? ଯେନ୍ଟା ଏଣ୍ଡ୍ରା ଘୁଡ଼ା ଏକା ସବୁବେଲେ ସେ ପିଲା ଛୁଆ ଜନ୍ମ କରସି, ମାଇ ଘୁଡ଼ା କେବେ ଜନ୍ମ ନାଇଁ କରେ। ଭାଇ, ଜୀବ ଜନ୍ତୁ ମାନେ ଇମ୍ପସିବଲକେ ପସିବଲ କରି ପାରୁଛନ୍, ତାହେଲେ ଭଗବାନ କାଏଁ କରି ପସିବଲ ନାଇଁ କରି ପାରବେ? क्या बात है सर, क्या बात है सर, क्या बात है, ये बात है। अरे सर, क्या बात। ଯେ ମାନେ ପଶୁ ମାତ୍ରକେ ଯୋନି ସମ୍ଭବା, ପଶୁ ମାତ୍ରକେ ଯୋନି ସମ୍ଭବା। ଆରେ ଭାଇ, ଏବେ ଏକା ଜଷ୍ଟ କହିଥିଲି ପରେ ଭାଇ, ଗୁଟେ ହାଇଡ୍ରା ବୋଲି ଗୁଟେ ଜୀବ ଅଛେ, ସେ ଟୁନ୍ ଆଡ଼େ ପିଲା ଛୁଆ ଜନ୍ମ କରସି। ଯଦି ଯେ ତମେ ନାଇଁ ଜାନବା, ତାହେଲେ ଗୁଗଲରେ ସର୍ଚ୍ଚ କର, ଇଣ୍ଟରନେଟରେ ସର୍ଚ୍ଚ କର, ୟୁଟ୍ୟୁବରେ ସର୍ଚ୍ଚ କର, ଯେନେ ବି ସର୍ଚ୍ଚ କର। କିନ୍ତୁ ଇ ଭାରତର ଭଗବାନ ମାନେ ଟୁଣ ଆଡ଼ୁ ବି ଜନ୍ମ କରସନ୍, ଗୁଡ଼ ଆଡ଼ୁ ବି ଜନ୍ମ କରସନ୍, ନାକ ଆଡ଼ୁ ବି ଜନ୍ମ କରସନ୍। ମାନେ ଏଟା ଗୁଟେ ତାମାନେ ସମ୍ପୂର୍ଣ୍ଣ ଭାବେ ନିନ୍ଦନୀୟ ଜିନିଷ, ମିଛ ଜିନିଷ। ନାଇଁ ଭାଇ, କିଛି ବି ମିଛ ନାଇଁ। ତମର ଭଲିଆ ଲୋକ, ଆମର ଭଲିଆ ଲୋକ ଏକା ମିଛ ଭାଇ, ଆର୍ ଯେନ୍ଟା ସତ୍ ସେଟା ସତ୍ ଏକା। ये सब क्या देखना पड़ रहा है? अच्छा है मैं अंधा हूँ। ଏବଂ ଆଉ ଗୁଟେ କଥା କହେମୁ ଯେ ଏ ପଜିଟିଭ ବ୍ଲଡ ଯଦି ବି ପଜିଟିଭରେ ନାଇଁ ଲାଗିପାରେ, ଓ ପଜିଟିଭ ବ୍ଲଡ ଯଦି ଏ ପଜିଟିଭରେ ଲାଗି ନାଇଁ ପାରେ, ହାତୀର ମୁଡ ଗୁଟେ ଆସିକରି ଗଣେଶ ଲାଗିଗଲା ଆର୍ ସେ ବିଦ୍ୟାଦାତା ହେଇଗଲା। ଆରେ ଭାଇ, ଏବେ ଏକା ମୁଇଁ ଜଷ୍ଟ ତମକେ ଗୁଟେ ଏକ୍ଜାମ୍ପଲ ଦେଲି, ଦରିଆଇ ଘୁଡ଼ା, ସେ ଭାଇ ମୁନୁଷ ପିଲା, ବୁଝଲ କି ନାଇଁ, ଏଣ୍ଡ୍ରାଟା, ସେ ଯଦି ଚ ପିଲା ଛୁଆ ଜନ୍ମ କରି ପାରୁଛେ, ତାହେଲେ ଗଣେଶର ଥାନେ ହାତୀର ମୁଡ କାଏଁ କରି ନାଇଁ ଲାଗି ପାରବା? ଫେର୍ ସେଟା ଭଗବାନ ଲଗଉଛେ, ଆର୍ ଭଗବାନ ଇମ୍ପସିବଲକେ ପସିବଲ କରି ପାରସି। ତ ଏଇ ବେଇମାନ ଧର୍ମ, ଏଇ ନିମକହାରାମ ଧର୍ମ, ଏଇ ଲୋକଙ୍କୁ ଭକୁଆ ବନଉଥିବା ଧର୍ମକୁ ଯୋଉ ଲୋକମାନେ ଆଜି ତାମାନେ ପ୍ରଚାର ପ୍ରସାର କରୁଛନ୍ତି, ସେମାନଙ୍କୁ ମଧ୍ୟ ଆମେ ନିନ୍ଦା କରୁଛୁ। चला जा भोसड़ी के। ତମେ ଗୁଟେ ବଡ଼ ଆଶ୍ଚର୍ଯ୍ୟର ଲୋକ ହୋ। ଆରେ ଭାଇ, ଧର୍ମ ତମକେ କାଏଁ କଲା, କେନ୍ କାଏଁ କଲା, ତମେ ତାକେ କୁହ ଭାଇ, ଟୋଟାଲ ଧର୍ମକେ ନାଇଁ କହ। ତମକେ ଭାଇ ସେ କୁନା ବଗର୍ତ୍ତି କାଣା କହେଲା କାଣା ନାଇଁ, ଭାଇ ତମେ କୁନା ବଗର୍ତ୍ତିକେ ଡାଇରେକ୍ଟ କହେବାର କଥା, କିନ୍ତୁ ତମେ ଆସୁଛ ଟୋଟାଲ ହିନ୍ଦୁ ଧର୍ମକେ, ଭାଇ ହିନ୍ଦୁ ଧର୍ମକେ ବିରୋଧ କରୁଛ ଭାଇ, ସେଟା ଉଚିତ କଥା ନାଇଁ ସେ। ଭାଇ କୁନା ବଗର୍ତ୍ତି ଯାହା କହେଲା ଗଣା ସମାଜ ଭାଇ ମାନକେ, ଭାଇ ସେ ସବୁ ଠିକ କଥା ନାଇଁ ସେ। ଭାଇ ସେ ଭୁଲ କରିଛେ, ତମେ ତାକେ ଦଣ୍ଡ ଦେବାର କଥା, ସେଟା ଯେନ୍ତା କରି ବି ଦେଇପାର, କିନ୍ତୁ ଭାଇ ତମେ ଆସୁଛ ଆର୍ ଟୋଟାଲ ହିନ୍ଦୁ ସମାଜର ଲୋକକେ ଭାଇ ତମେ ନାଇଁ ହେଲା ଭୁରକୁଟି କଥା କହୁଛ ଭାଇ, ଏସବୁ ଟିକେ ଦିମାଗ ଲଗ, ଏସବୁ କହେବାର କଥା କେଁ? ତ ଧିକ୍ ଏଇ ଭାରତୀୟ ସଂସ୍କୃତି। ତ ଆମେ ଏନ୍ତା ସଂସ୍କୃତିକେ ନାଇଁ ମାନୁ, ଏନ୍ତା ପରମ୍ପରାକେ ନାଇଁ ମାନୁ। ଆମେ କାହାକୁ ମାନମୁ? ଆମେ ବିଜ୍ଞାନ ସମ୍ମତ ଜିନିଷକେ ମାନମୁ, ବାବା ସାହେବଙ୍କ ବିଚାରଧାରାକେ ମାନମୁ, ଆମେ ଆମ ଭାରତୀୟ ସମ୍ବିଧାନକେ ମାନମୁ। ଭାଇ ତମେ ଆଚ୍ଛା ମଜାକ କରୁଛ ହୋ। ଏବେ କହେଲ ଆମେ ସମ୍ବିଧାନକେ ମାନମୁ, ତମେ କାଣା ସମ୍ବିଧାନକେ ମାନଲ ଭାଇ? କାହାର ଆସ୍ଥା ଉପରେ ତମେ କିଛି ବି ଆକ୍ଷେପ କରି କରି ନାଇଁ କହିପାର, ଇଟା ସମ୍ବିଧାନରେ ଲେଖା ଅଛେ। ଏବେ ତମେ ଏକା କହିଥିଲ ଯେ ହିନ୍ଦୁ ଧର୍ମ ବେଇମାନ, ହିନ୍ଦୁ ଧର୍ମ ନମକ ହାରାମ। ହେଲେ ଭାଇ ଏବେ ତମେ ଏକା ଉଲ୍ଟି ଦଉଛ ଆର୍ ଆମେ ସବୁବେଲେ ମାନମୁ ସମ୍ବିଧାନକେ, ବିଜ୍ଞାନକେ। ଆରେ ଭାଇ ମାନ। ଯେନ୍ ସମ୍ବିଧାନରେ ମଣିଷକୁ ସମ୍ମାନ ନାଇନ, ଆମେ ସେ ସମ୍ବିଧାନକୁ ମାନବାର ନାଇନ। ଏବଂ ଭାଇ ସମ୍ବିଧାନରେ ସବକର ଲାଗି ସମ୍ମାନ ଅଛେ, ହେଲେ ଭାଇ ତମର ଭଲିଆ ଲୋକ ଏକା ଭାଇ ଏ ସବୁକେ ବିଗଡ଼ଉଛ। ତମକେ ସେ କୁନା ବଗର୍ତ୍ତି କାଣା ନାଇଁ କାଣା କହେଲା, ତମେ ତାକେ କହେବାର କଥା ଭାଇ। ତମେ ଆସଲ ଆର୍ ଡାଇରେକ୍ଟ ଇ ମିଡିଆ ସାମନାରେ, ସୋସିଆଲ ମିଡିଆରେ କହୁଛ ଯେ ନାଇଁ, ହିନ୍ଦୁ ଧର୍ମ ହଉଛେ ନମକ ହାରାମ, ହିନ୍ଦୁ ଦେବାଦେବୀ ହଉଛେ ଭୁଲ। ଏବେ ଭାଇ ଇଟା ଗୁଟେ କଣ୍ଟ୍ରୋଭର୍ସି ହେଲା କି ନାଇଁ? ଭାଇମାନେ, ତମକୁ ଆମେ ରିକ୍ୱେଷ୍ଟ କରୁଛୁଁ, ଯେ ପ୍ରକୃତ ଦୋଷୀ ତାକେ ତମେ ଦଣ୍ଡ ଦିଅ ଭାଇ, ଆଉ ଅଯଥାରେ ଦୁନିଆ ଭରର ସମାଜକେ ତମେ ନାଇଁ ହେଲା କଥା ନାଇଁ କହ ଭାଇ। ଏବଂ ମୁଇଁ ସେଇ ଗଣା ଭାଇମାନଙ୍କୁ ବି କହୁଛେଁ। ଏ ଭିଡିଓ ଲାଷ୍ଟରେ ମୁଇଁ ଆପଣମାନଙ୍କୁ ଗୁଟେ କଥା କହିବି। ଦେଖ ଭାଇ, ଆଜିକାଲି ଯେନ୍ ଜାତିବାଦ ସୃଷ୍ଟି କରୁଛ ଭାଇ, ସେ ସବୁ ସମ୍ପୂର୍ଣ୍ଣ ଭାବରେ ଭୁଲ। ଯଦିଚ ତମେ ହେଲ ବ୍ରାହ୍ମଣ, ଯଦି ଭାଇ ତମେ ଖରାପ କାମ କରୁଛ, ମଦ ପିଉଛ, ମାଂସ ଖାଉଛ, ଦୁନିଆ ଭରର ଖରାପ କାମ କରୁଛ, ତାହେଲେ ଭାଇ ତମେ ବ୍ରାହ୍ମଣ ହେଇକରି ମଧ୍ୟ ଶୂଦ୍ର ହିଁ ହେବ। ଯଦିଚ ଗୁଟେ ଶୂଦ୍ର ଭାଇ, ସେ ସବୁବେଲେ କାଁ କରବା? ବେଦ ପୁରାଣ, ତାପରେ ଭଗବାନର ନାଁ ଜପବା କିମ୍ବା ଯେକୌଣସି ଭଲ୍ କାମ କରବା, ଭାଇ ସେ ଶୂଦ୍ର ହେଲେ ବି ବ୍ରାହ୍ମଣ। ଆରେ ଭାଇ, ଆରୁ ଇ ଜାତି କଥା ତ ଭାଇ, ଜାତି କାଁ କରି ସୃଷ୍ଟି ହେଇଛେ ଭାଇ? ଚାରଟା ଜାତି। ଦେଖ ଭାଇ, ଆମର ସମାଜର ବ୍ୟବସ୍ଥାକେ ଠିକ୍ କରବା ପାଇଁ ଏକା ଚାରଟା ଜାତି ବ୍ୟବସ୍ଥା ହେଇଛେ, ତା ଛଡ଼ା ଆର୍ କିଛି ନାଇଁ ଭାଇ। ଯଦିଚ ଭାଇ ଏଇ ଚାରଟା ଜାତି ନାଇଁ ରହେବା, ତାହେଲେ ମଣିଷ ସମାଜ ମଧ୍ୟ ନାଇଁ ରହେ। ଆର୍ ଯେନ୍ ମାନେ ଶୂଦ୍ରକେ ଯଦିଚ ନୀଚ, ଘୃଣା ଦୃଷ୍ଟିରେ ଦେଖୁଛ, ଛୁଆଁ ଅଛୁଆଁ ଏସବୁ ଭେଦଭାବ ରଖୁଛ ଭାଇ, ସେମାନେ ହେଲ ଇ ଦୁନିଆର ପକ୍କା ହାରାମି, କୁକୁର, ମାକର, ଦୁନିଆ ଭର ଜୀବଜନ୍ତୁ ସାଙ୍ଗେ ସେମାନେ ତୁଳନା ଭାଇ।